You are looking beautiful, very, very much. Enjoy the beauty, enjoy the beauty, ରେ ପିଲା, do not touch. ଧୀରେ ଧୀରେ ଆଉ ସୁନ୍ଦରୀ ହସିନାର ଅପୂର୍ବ ସଫଳତା ପରେ ଆର୍ ରାଜକୁମାର ନେଇକରି ଆସୁଛନ୍ ଆଉ ଗୁଟେ ସୁନ୍ଦର ସମ୍ବଲପୁରୀ ଗୀତ। ଆଉ ତାର୍ ସାଙ୍ଗେ ଉତ୍ତମ ତାଣ୍ଡିର ଜବରଦସ୍ତ ଡ୍ୟାନ୍ସ ଦେଖବାର୍କେ ପାଇବେ। ଆସୁନ୍ ଜାନମା ତାର୍ ବାବଦେ। ଭିଡିଓଟାକେ ଲାଷ୍ଟ ତକ ଦେଖୁନ୍, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍। ଜୁହାର, ମୁଇଁ ଏଜେ ଡଲି, ଆପଣମାନକେ ସ୍ୱାଗତ କରୁଛେ ସମ୍ବଲପୁରୀ ରିଭ୍ୟୁ ନେ। କୈବଲ୍ୟ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଆସୁଛେ ଗୁଟେ ସୁନ୍ଦର ସମ୍ବଲପୁରୀ ଗୀତ ବ୍ୟୁଟିଫୁଲ୍। ଇ ଗୀତ୍କେ ବହୁତ ସୁନ୍ଦର କରି ଗାଇଛନ୍ ଆର୍ ରାଜକୁମାର ଆଉ ତାଙ୍କେ ସାଥ ଦେଇଛନ୍ ଅନାମିକା ଆଚାର୍ଯ୍ୟ। ଇତାର ଷ୍ଟାର କାଷ୍ଟରେ ସମ୍ବଲପୁରିଆ ପିକେ ଉତ୍ତମ ତାଣ୍ଡି ଆଉ ରିୟାକେ ଦେଖବାର୍କେ ପାଇବେ। କୋରିଓଗ୍ରାଫ କରିଛନ୍ ନରସିଂହ ଆଉ ଡିରେକ୍ସନ୍ ଦେଇଛନ୍ ଶଶୀ ସ୍ମାର୍ଟ। ଇ ଗୀତ୍କେ ଲେଖିଛନ୍ ଆଉ ସଙ୍ଗୀତରେ ସଜେଇଛନ୍ ଟଙ୍କଧର ବାଗ ଆଉ ଡିଓପି କରିଛନ୍ ଶଶୀ ସ୍ମାର୍ଟ। ଇ ସଙ୍ଗର ପ୍ରୋମୋର ଲିଙ୍କଟା ଆମର ଡିସ୍କ୍ରିପ୍ସନରେ ଅଛେ, ଆପଣମାନେ ଯାଇକରି ଦେଖିପାରବେ। ଆଉ କୈବଲ୍ୟ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଜି ଲାଗି ଏତ୍କି, ଫେର୍ ଘେ ଭେଟମା ନୂଆ ଭିଡିଓ ନେ। ଜୁହାର, ଜୟ ମା ସମଲେଇ।